କେଁ ପାଠ ପଢୁଛୁ ବେଟା? ହନୁମାନ ଚାଲିସା। ଡର ହେ? ତୋତେ ବି ଡର ଲାଗ୍ସି ଯେ ପଢୁଛୁ କେଁ ବେଟା? ତୁମକୁ ତ ଡର ଲାଗ୍ସି, ତମେ ହନୁମାନ ଚାଲିସା ନାଇଁ ପଢତ ହୋ। ଏକ୍ଚୁଆଲି ଆମର ଏଠି କି ବହୁତ ବଡ ହାତୀଟେ ହେଇଥିଲା, ନାଇଁ କେଁ? ବହୁତ ବଡ ଯେ ଆମର ସାର୍ ବି ଡରି ମଲେ ହେଲା। ଭୂତ ପ୍ରେତ ବୋଲି ଡରି ମଲେ। ହ୍ୟାଲୋ, ହାଇ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope ମା ସମଲେଇଙ୍କ ଦ୍ୱାରା ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆମେ ବହୁତ ଭଲରେ ଅଛୁ। ଆର୍ ମର୍ଣ୍ଣିଂର ଷ୍ଟାର୍ଟ କିଛି ଏନ୍ତା ହିଁ ହେଇଛି ସକାଲୁ ସକାଲୁ। କାଏଁ ଯେ କି ପୁଚକୁ ମାମା ଉଠଲା ପରେ ତାର ମୁଡ୍ ଫ୍ରେଶ୍ କରବାର୍ କେ ମୁଇଁ ବାହାରକେ ଆନଲି ଆର୍ କୁଆ ମାନଙ୍କୁ ଖାଇବାର୍ କେ ଦେଲି। ତ କୁଆ ମାନେ ବି ଇନୁ ଖାଇବାର୍ କେ ପଲେଇ ଆସଲେ, ତ ମୋର୍ ପୁଚକୁ ମାମାର ମାଇଣ୍ଡ ବି ଫ୍ରେଶ୍ ହେଇଗଲା। ଆଉ ତାକେ କିଛି ଖୁଆବାର୍ ଥିସି ନା, ତ ଏଠାନ୍କେ ଆନଲେ ନା, ଯଦି ଇ କୁଆ ମାନଙ୍କୁ ଦେଖବ ବୋଇଲେ ଖାଇବାର୍ କେ ଟିକେ ପକେଇଦବ ବୋଇଲେ ଏମାନେ ପଲେଇ ଆସବେ ନା, ତ ଛୁଆ ଝଞ୍ଝଟ୍ ନାଇଁ କରି, ମୋର୍ ପୁଚକି ଖାଇଦେସି ହେନ୍ତେ। ତ ସେଥିର ଲାଗି ବିସ୍କିଟ୍ ବି ମତେ ଟିକେ ଖୁଆବାର୍ ଥିଲା, ତ ମୁଇଁ ଏଠାନ୍କେ ଏଇଟା ଆନଲି। ଆଉ ତାର୍ ବାପା ଡ୍ୟୁଟି ପଲେଇଥିଲେ ନନା, ସେଥିର ଲାଗି ତାକେ ଟିକେ ବୁଝେଇ ସୁଝେଇ କରି ରଖବାର୍ ବି ପଡ଼ସି ନା। କେନ୍ତା ହେଇକରି ପଡ଼ିଛେ ଦେଖ ମୋର୍ କିଚେନ୍, ମାନେ ଛୁଆର ଲାଗି ସବୁ କାମ୍ ଅଧା ଅଧା କରିଦେଇଛେ। ବର୍ଷା ପଞ୍ଚମୀ। ମାଖନ୍ ଫୁଲ୍ ଅଛି, ଭାଜ୍ମି। ମୁଇଁ ଆଜି ନାସ୍ତା ବି ନାଇଁ କରେ, ମୋର୍ ପେଟ୍ ଏତେ ଗଡ଼ବଡ଼ ଥିଲା ଯେ। ଫିଲହାଲ ମୋର୍ କ୍ୱାର୍ଟର ଅବସ୍ଥା ଦେଖ। ଏକ୍ଚୁଆଲି ଏଇଟା ପୁରା ଛୁଆ ପିଲାର ମା ଭଳିଆ ପୁରା ଦେଖାଯାଉଛି ନା କ୍ୱାର୍ଟରଟା ଦେଖ। ସବୁ ହେନ୍ଥି ପୁରା ପଡ଼ିଛେ। ତ ଇତାକେ ପହେଲା ଯାଏସିଁ ସଫା ସୁତର୍ କର୍ମି, ଇଟା ଫେନ୍ ଭାଜବାର୍ ଅଛି କାଲି, କେତେ କାମ୍ ରେ ବୁଆ। ଇହାଦେ ଯାଇକରି ମୋର୍ ଛୁଆଟା ଶୁଇଛେ। ଆଉ ଇଟା ଆଜି ଯେହେତୁ ସୋମବାର ମାର୍କେଟ ଥିଲା ନା, ସାମାନ ବି ନି ରଖବାର୍ କାଲି, ରଖ୍ମି ଆସ୍ତେ ଆସ୍ତେ। ପହେଲା ତ ଇଟାକେ ଭଜା ବସାମି, ତାପରେ ଇଆଡ଼େ ଅଧା ଅଧା ସଙ୍କଲିମି, ହେନ୍ତା ହେନ୍ତା କଲେ ହିଁ କବାଟ ସୁରବା। ଆଉ ଏଇଟା ନା ମାର୍କେଟରୁ ମାଖନ୍ ଶାଗ୍ ଆନିଥିଲି, ପୁରା ଫ୍ରେଶ୍ ଥିଲା। ଆଉ ଏଇଟା ନା ଏନ୍ତି ଏକା ମତେ ଭାଜ୍ଲେ ଭଲ୍ ଲାଗ୍ସି କୁହନ୍ ତ। ଆର୍ ମାଖନ୍ ଶାଗ୍ ରନ୍ଧା ରନ୍ଧି ତ ମୋର୍ ଦ୍ୱାରା ନି ହୁଏ, ବାକି ମୁଇଁ ଭାଜି କରି ଖାଇ ଜାନିଛେଁ ନ, ମତେ ଭାଜି କରି ଏକା ଭଲ୍ ଲାଗ୍ସି। ତ ପିଠଉରେ ଭାଜ୍ଲେ ବେଶୀ ଭଲ୍ ଲାଗ୍ସି ନା, ବାକି କାଣା ନା ଚାଉଲ୍ ଗୁଣ୍ଡ ଯେହେତୁ ଅଲରେଡ଼ି ମୁଇଁ ରଖିଥିସି, ଚାଉଲ୍ ଗୁଣ୍ଡ ଟିକେ ଦେଇଦେଲି, ମଇଦା ଟିକେ ଦେଇଦେଲି, କର୍ନଫ୍ଲୋର୍ ଟିକେ ଦେଇଦେଲି, ବଟା ମସଲା ଟିକେ ଦେଇଦେଲି, ଆଉ ନୁନ୍ ଟିକେ ଦେଇକିନା ପେଷ୍ଟ ବନେଇକିନା ତାହାକେ ବୁତି ବୁତି ଭାଜିଦେଲି। ଆଉ କେତେଟା ଥିଲା ମାନେ ସାତ୍ଟା ଓନ୍ଲି ଥିଲା। ଆମର୍ ପୁଚୁମା ଗୁଟେ ଖାଏବା ବୋଲେ ଆମେ ତିନି ତିନିଟା ଛଅଟା ଏକା ଖାଏମୁନୁ। ଆଉ ମାଖନ୍ ଫୁଲ୍ ଭଜା ଭଲ୍ ଲାଗ୍ସି ନା, ମତେ ତ ବହୁତ ପସନ୍ଦ ଲାଗ୍ସି। କାହା କାହାକେ ପସନ୍ଦ ଲାଗ୍ସି, ଲାଇକ୍ ଗୁଟେ ଗୁଟେ କରିଦେବ, ହଁ। ତ ସିଆଡ଼େ ତ ସେ ଭଜା ଭୁଜି ସାରିଦେଲି, ଆଉ ରହେଲା ବାସନ୍ ମଜା ମଜି। ତ ବାସନ୍ ମଜା ଗୁଟେ ବଡ଼୍ କାମ୍ ନା, ଇଟା ଯଦି ଫେନ୍ ଘିଡ଼ଘାଚ୍ କରବା ବୋଇଲେ ସେ ପୁଚକୁଡ଼ି ମୋର୍ ଉଠି ପଡ଼ବା। ସେଥିର ଲାଗି କେୟାରଫୁଲି ବାସନ୍ କୁସନ୍ ଟିକେ ମାଜବାର୍ କେ ପଡ଼୍ସି। ଆର୍ ସେ ନାଇଁ ଶୋଇଲେ ନା ଇ ସବୁ କାମ୍ ନାଇଁ ହୁଏ। ମାନେ ସେ କାଣା ନା ପଛ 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 ପଛ, ମାନେ ଏକା ଥିମୁ ଦୁହି ମା ଝି ବୋଇଲେ ଟିକେ ବୋରିଂ ହେଇଯାଏସି। ତାର୍ ବାପା ସାଙ୍ଗେ ଟିକେ ଥିଲେ ନା ହେତ୍କି ବି ବୋରିଂ ନାଇଁ ହୁଏ, ବାକି ମୋର୍ ସାଙ୍ଗେ ଟିକେ ଥିଲେ ଦେଖ କାମ୍ ବି କରୁଥିବ, ତାହାକେ ଫେନ୍ ଟାଇମ୍ ଟିକେ ଟିକେ ଦଉଥିବ ବୋଇଲେ ବେଲେ ବେଲେ ତ କହେସି ମୋର୍ ପାଖେ ବସିଥା, ବାକି ଖେଲୁଥିବା ଆର୍ କହେବା କି ମୋର୍ ପାଖେ ବସିଥା ବଲବା ବୋଇଲେ ସେ ତାର୍ ପାଖେ ଯଦି ବସ୍ମି ବାକି କାମ୍ ହେବା କେଁ? ବାକି ତାର୍ ବାପା ଥିବା ତକ୍ ଯେତେ କାମ୍ କରବାର୍ ଥିସି ନା ମୁଇଁ କରିଦେସି। ଦେଖ ତାକର୍ ଲାଗି ମାନେ ଭାତ୍ ଖାଇକରି ଯେହେତୁ ସାର୍ ନାଇଁ ଯିବାର୍ ନା, ତାକର୍ ଲାଗି ଫେର୍ ରୁଟି ବନ ଆଉ ତରକାରୀ ଯେନ୍ ଦିନ ହେଇଥି ତ ଆରାମସେ ହେଇଯାଏସି, ରୁଟି ତରକାରୀ ଖାଇକରି ଗଲେ ନା। ଦାଏଲ୍ ଟିକେ ରାନ୍ଧବ କମ୍ପଲସରି ଆଏ, କାଏଁ ଯେ କି ଛୁଆକେ ଭାତ୍ ଖୁଆବାର୍ ଥିସି। ଆଉ କିଛି ଗୁଟେ ଭଜା ମାନେ ବନେଇଦେଲେ ଠିକ୍ ହେସି। ଆଉ ଯେନ୍ ଦିନ ରୁଟି ସାଙ୍ଗେ ସିମିଆ ସୁମି କରବ ବୋଇଲେ ଫେନ୍ ଏକ୍ସଟ୍ରା ଦେଖ ଦୁଇଟା ତୁରାନ ଦାଏଲ୍ ରାନ୍ଧ, ତାର୍ ସାଙ୍ଗେ କିଛି ଶାଗ୍ ଗୁଟେ ରାନ୍ଧ, କିଛି ଭଜା ଗୁଟେ କର ବୋଇଲେ ହେନ୍ତି ଟାଇମ୍ ମେକଅପ୍ କରି ନାଇଁ ହୁଏ କହୁନ୍ ତ। ଆଉ ଯେନ୍ ଦିନ ତରକାରୀ ମାନେ ରାନ୍ଧି ଦେସି ଟିକେ ଭଲ୍ ହେସି, ମାନେ ମତେ ବି ଟାଇମ୍ ମିଲ୍ସି, ଛୁଆକେ ବି ଟିକେ ଟାଇମ୍ ମିଲ୍ସି, ମାନେ ଟାଇମ୍ ଦେବାର୍କେ ମିଲି ଯାଏସି ଟାଇମ୍ କହୁନ୍ ତ ହେନ୍ତି। ତ କାଁ କର୍ମା, ହେନ୍ତି ହିଁ ଇଟା ଚାଲ୍ବା ଲାଇଫ୍ଟା। ଆଉ କାଣା, ଛୁଆ ପିଲାର୍ ମା ହେଲା ପରେ ତ ଇଟା ହିଁ ଲାଇଫ୍ ଏ। ତ ହଁ, ଇଟା ଫେନ୍ ଥିଲା ସବୁ କାମ୍ କୁମି ସାର୍ମି। ଅଲରେଡ଼ି ରନ୍ଧାବଢ଼ା ସାରି ଦେଇଛେଁ ନା, ଫିର୍ ସେ ଖେଲିଛେ ଯେହେତୁ ତାକେ ଶୁଏଇ ଦେଇଛେଁ ନା, ସେ ଉଠଲା ପରେ ଡାଇରେକ୍ଟ ଗୁଧାମି, ମାନେ କେତେବେଲେ ତକ୍ ଶୁଇବା ଦେଖିକିନା। ଆଉ ରୁଟି ବି ଅଛି ଯେ ଭାଇ ଖାଇ ନି ପାରବାର୍ ମୁଇଁ ଛୁଆର ଲାଗି। ଭୋକ୍ ତ ଜୋରସୋର କରୁଛି ତ ପହଲା ତ ଖାଏସି, ସେ ଉଠିଲେ ମୁଇଁ ଖାଇ ହିଁ ନାଇଁ ପାରେ। ଆଉ ଏଇଟା ନା ସେ ଖେଲିଥିଲା ସବୁ ଜିନିଷ୍ ବାହାର କରିକିନା ବୋଇଲେ ଏଇଟା ସବୁ ରଖିଦେସି। କାଏଁ ଯେ କି ଟାଇମ୍ ହେଇଥିଲାନ 11+, 11:15 କି 20 ହେଇଥିଲାନ। ସେ ଉଠଲେ ଡାଇରେକ୍ଟ ତାହାକେ ବୁଲାବୁଲି କରମି। ମାନେ କେତେ ଟାଇମ୍ ଶୁଇବା କହୁନ୍ ତ? 12 ନାଇଁ ବାଜିଥିଲେ ତ ନାଇଁ ଗୁଧେଁ, 12 ବାଜି ଯାଇଥିଲେ ଉଠୁନ୍ ସାର୍ ଟିକେ ତାର୍ ମାଇଣ୍ଡ ଟିକେ ଫ୍ରେଶ୍ କରସି ଆର୍ ଗୁଧାସି, ନାଇଁ ହେଲେ ତ ଚିଡ଼ଚିଡ଼ବା। କାଏଁ ଯେ କି ବର୍ଷା ହଉଛି ଆର୍ ଟାଙ୍କିର ପାଏନ୍ କେନ୍ତା ଥଣ୍ଡା ଲାଗୁଥିବା ଯେ ଆପଣମାନେ ଜାନିଛନ୍ ବୋଇଲେ ସେଥିର ଲାଗି ଏକା। ତ ଖେଲିଥିଲେ ସବୁଆଡ଼େ କେଚ୍ କେଚା ହେଇଥିସି, ସବୁ ତାର୍ ଥୁଇ ଥୁଆ ଦେଲ, ଝାଡୁ ଝୁଡା ଟିକେ ମାରିଦେଲ ବୋଇଲେ ଘର୍ ଦୁଆର୍ ଟିକେ ସଫା ଲାଗ୍ସି, ଯେନ୍ତା କଲେ ବି ନାଇଁ କେଁ। ହେତେ ବି ଗନ୍ଦା ନାଇଁ ହୁଏ ଘରଟା। ଉପରର୍ ଘର୍ ମାନେ ଜାନିଛ, ହେତେ ଖରାପ୍ ବି ନାଇଁ ହୁଏ, ଗନ୍ଦା ବି ନାଇଁ ହୁଏ ବେଶୀ। ଏତେ ଡଷ୍ଟ ଡୁସା ବି ନାଇଁ, ଧୁଇଲ୍ ଧୁଲା ବି ନାଇଁ। कैसे रे? ये दे, ये दे। ହଁ। ଏଇଟା ତ। ମୋ ଡର ଲାଗୁଥିଲା ମତେ କେତେବେଲୁ ପୁରା ସର୍ ସର୍ କେତେବେଲୁ। କିଏ ପଲେଇ ଗଲା ଘରେ ଅଛି। ଅଛି ତାହେଲେ ନା? କେତେ କେତେ ସୁର୍ ଦେଖ। ଏ ଯାଉଛି ହେଟା। କେନ୍ ବାଟୁ ଛିଙ୍ଗଲେ, ଯେତେ ଭଲସେ ଟିକେ ଜନା ନାଇଁ ଯିବାର୍ ଏଥି। ଇଟା କି ଦେଖ, କିଛି। ନାଇଁ ଜନା ଯିବାର୍ ଏଥି ହେଲେ। କେନ୍ ବାଟେ ପଢୁଛୁ ବେଟା? ହନୁମାନ ଚାଲିସା। ଡର ହେ? ତୋତେ ବି ଡର ଲାଗ୍ସି ଯେ ପଢୁଛୁ କେଁ ବେଟା? ତୁମକୁ ତ ଡର ଲାଗ୍ସି, ତମେ ହନୁମାନ ଚାଲିସା ନାଇଁ ପଢତ ହୋ। ମତେ କାଇଁ ଡର ଲାଗ୍ସି? କାଲି ରାତି କେନ୍ତା ଡର ଲାଗୁଥିଲା ତମକୁ ସେ? ହଁ, ହଁ। ହେ କି ନି କହ? ଏକ୍ଚୁଆଲି ଆମର ଏଠି କି ବହୁତ ବଡ଼ ହାତୀଟେ ହେଇଥିଲା, ନାଇଁ କେଁ ହୋ? ବହୁତ ବଡ଼ ଯେ ଆମର ସାର୍ ବି ଡରି ମଲେ ହେଲା। ଭୂତ ପ୍ରେତ ବୋଲି ଡରି ମଲେ। ନିଜେ ଡରୁଥିଲୁ ନାଇଁ ସେ, ମୁଇଁ ତମକୁ ଯେତେବେଳେ ଉଠାଲି ଆଉ ଦେଖ, ତମକୁ ଡର ଲାଗଲା କି ନି? କହ ନା, କହ ଟିକେ, ତମକୁ ଡର ଲାଗଲା? ତମେ ଫାର୍ଷ୍ଟ କେନି ଦେଖଲ ଆରୁ ଇଏ କିନେ କଲ ସେ? ଫାର୍ଷ୍ଟ ଯେ ମୁଇଁ କାଣା ବୋଲି କେନ୍ତି ଜାନମି କହନ? ମୁଇଁ ତ ପହଲେ ତୁମକୁ ହାତୀ ବୋଲି କହିଲି, ତମେ ନାଇଁ ବୋଇଲ ନା। ଯେ ହାତୀ ଆସିଥିଲେ ଆବାଜ କରସି କି ନି? ଆବାଜ ନାଇଁ କଲା, ଆବାଜ ନାଇଁ, ଗୁଟେ ହାତୀ କେନ୍ତି ଆବାଜ କରବା? ଆରେ ମୁଇଁ ଥୋଡ଼ି ନା ଜାନିଛେଁ କି ଗୁଟେ ହାତୀ ଆବାଜ ନାଇଁ କରେ ବୋଲି କରି, ବାକି ହାତୀ ଆବାଜ କରସି ବୋଲି ମୁଇଁ ଶୁନିଛେଁ, ବୁଝିଲ କି? ମୁଇଁ ତ ହାତୀ ବୋଇଲି ନା, ଖର ଖର ଏନ୍ତା ଆବାଜ କଲା କି ହାତୀ ହିଁ କରବା, ମୁଇଁ ଜାନିଛେଁ, ହାତୀ ହିଁ। ତମେ କେନ୍ତା କହୁଥିଲ ସେ, ମତେ ବି ଟିକେ ଡର ଲାଗିଗଲା। ଡର ନାଇଁ ଲାଗବା। କେନ୍ତା ଦୁଇ ପ୍ରକାର ଆବାଜ କରି କି ନି କହ। ପାଣି ପହଲା ଖଲ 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 କରି, ଆଉ ସର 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 କରି କରି, ଫେନ୍ କଦିର ପତରରେ ପାଣି ପଡଲେ କେନ୍ତା ହେସି, ହେନ୍ତା ଆବାଜ କରି, ନାଇଁ ହୋ? ଡର ଲାଗଲା କି ନି କହ ତ? ସତ୍ ସତ୍ କହ, ଟିକେ ତ ଡର ଲାଗିଥିବା ପହଲା। ପଛେ ସେ ହାତୀ ବୋଲି କରି ଫେନ୍ ସାହସ କରି କରି, ମାନେ ତାର ମାନେ ସାହସ କରି କରି ଲାଇଟ୍ ମାରି କରି ଦେଖା ହେଲା ବେଲେ ଫାଇନାଲି ହାତୀ ଗୁଟେ ବୋଲି କରି। ନାଇଁ? ଏ ଦେଖ, ଚିଲ୍ଲାନ ସବୁ। ଚିଲି ତ ସାରିଲାନ ଆର୍ କାଣା? ସବୁ ଚିଲ୍ଲାନ। ନାଇଁ ବେଟା, ତୁମକୁ ଡର ଲାଗଲା? ତୁମକୁ କାଲି ରାତି ଡର ଲାଗଲା? ଆର୍ ଇ ପୁଚକୁଡ଼ି ମୋର୍ ସେଇ ଟାଇମ୍ କି ମାନେ ଉଠିକରି, ଇ ତାର୍ ଉସ୍ତାଦ୍ ନି କହ, ଇ ବି ଡୁଙ୍ଗୁଥିଲା କି ନି କହ, ହେ କି ନି, ଏଇ ଟାଇମ୍ ରେ। ଇ ବି ଡୁଙ୍ଗୁଥିଲା, ମାନେ ରାତି ବାଜି ଯାଇଥିଲା 1:30, 1:30 ବାଜିଥିଲା ନା? ନାଇଁ ହୋ। ଆଉ ନା ଦେଖ, କାଲି ରାତି 12:30 ବଜି, ମୁଇଁ ଏକ୍ଚୁଆଲି 12:30 ବଜି ଉଠିଥିଲି। ଆଉ 12:30 ବଜିନୁ ମାନେ ମୁଇଁ ସେ ଆବାଜଟା ଶୁନଲି, ବାକି କିନି ମତେ ଟିକେ ଡର ଲାଗୁଥିଲା। ହଁ, ବାକି ଇଠାନେ ହେନ୍ତା କହେସନ୍ କି ଟିକେ ଡରବାର ଜାଗା ବୋଲି, ଡରବାର ବୋଲେ ହେନ୍ତା ଚୋର୍ ଚୁରା ତ ନାଇଁ, ବାକି ଇନୁ ଶୁନିଛେଁ ମୁଇଁ, ହେନ୍ତା ନାଇଁ କହେ, ସେଟା ସେୟାର ନାଇଁ କରେ ଆପଣଙ୍କର ସାଙ୍ଗେ। ବାକି ମୁଇଁ ତ କହେଲି ଉପରେ ଆବାଜ ହେବାର କଥା, ଯଦି କିଛି ଭୂତ ପ୍ରେତ ଡରଉଛି ବୋଇଲେ ତ ଇ ସାଇଡ୍ରେ କେନ୍ତା ଆବାଜ ହଉଛି ବୋଲିକରି ମୁଇଁ ଭାବଲି। ବାକି କିନି ଡର ତ ମତେ ଲାଗୁଥାଏ, ମାନେ ଯେନ୍ତା କରି ଶୋଇବାର୍ ଚେଷ୍ଟା କଲି, 12:30ରୁ 1 ବାଜିଗଲା, ଫିର୍ ବି ମତେ ଝୁମରା ନାଇଁ ଲାଗଲା। ଆଉ 1 ବଜେ ନାଇଁ, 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 ତୁଇ ଏନ୍ତା କାମ କରୁ ରେ ବା। 12:30ରୁ 1 ବାଜିଗଲା, ଫିର୍ ବି ମତେ ଝୁମରା ନାଇଁ ଲାଗଲା। 1 ବଜେନୁ ଫିର୍ ବି ଶୋଇବାର୍ ଟ୍ରାଏ କଲି, ବାକି ମୋର୍ ଛୁଆ ଯେ ନି କହ ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ହଉଥାଏ ନ। ସେ ପୁରା କେଁ ହେଲା, ତୁଇ ବହି ପତର୍ ଚିରି ଯାଉଛୁ ବେଟା? ପୁରା ହେନ୍ତା ହଉଥାଏ ନ। ତାପରେ କିନି, ଶୋଇବାର ଚେଷ୍ଟା କଲି ଦେଖ, ତାପରେ 12:30ରୁ 1 ବାଜିଗଲା, 1 ବାଜିକରି 1:22 କି 23 ହେଇଗଲାନ। ଆଉ ତାପରେ ମୁଇଁ ଆମର୍ ସାର୍କେ ଲାଷ୍ଟକେ ଉଠାନି କି ଇ ଶୋଇ ପଡ଼ିଥିଲେ, ଉଠାମି କି ନାଇଁ, ଉଠାମି କି ନାଇଁ ବୋଇଲେ, ଫିର୍ ବି ଉଠାନି, କାଏଁ କି ମତେ ବହୁତ ଡର ଲାଗଲା। ଉଠାଲି ବେଲେ ଇ କହିଲେ, "ଡରୁଛ କାଇଁ, ଇଆଡ଼େ ଶୁଇ ଆସ" ବୋଇଲେ। ବାକି ମୁଇଁ ସେ ପଟେ ଶୋଇସି ହେଲା, ସେ ପଟେ ନିନିର ଲାଗି ସେ ପଟେ ଶୋଇସି, କାଏଁ କି ମୁଇଁ ସକାଲୁ ଜଲ୍ଦି ଉଠୁଛେଁ ଯେହେତୁ ନା, ଉଠିକରି ପଲାଲେ ମାନେ ତାର୍ ବାପା ଇଆଡ଼େ ଶୋଇଥିଲେ, ନିନି ସିଆଡ଼େ ଗୁଡ଼ଗୁଡ଼ି ଗୁଡ଼ଗୁଡ଼ି କଲେ ବି ଚଲବା, ବାକି ତାର୍ ବାପା ଶୋଇ ପଡ଼ିଥିଲେ ବି ଚଲବା। ଆଉ ଯଦି ଇଆଡ଼େ ଶୋଇମି ନା, ଏତେ ପରିମାଣରେ ଚାବୁଛୁ ଯେ ତୁଇ ପିଟମି ବେଟା। ତାପରେ ଇଆଡ଼େ ଶୋଇଥିଲେ ଯଦି ମୁଇଁ ନା ଉଠିକରି ପଳେଇଗଲେ ବାଇଚାନ୍ସ ପଡ଼ିଯିବା ବୋଲିକରି ସେଥିର ଲାଗି ହିଁ ସେ କନେ ମୁଇଁ ଶୋଇସି। ତ ମୁଇଁ ଇଆଡ଼େ ଆସଲି, ଆମର୍ ସାର୍ ସିଆଡ଼େ ଗଲେ, ଧାର୍ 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 କରିଦେଲି, ଆଉ ସାଉଣ୍ଡ ନାଇଁ ହେଲା। ହେଲା, ଥରେ ଧାର୍ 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 କରିଦେଲି, ସାଉଣ୍ଡ ନାଇଁ ହେଲା। ତାପରେ ଫେନ୍ ଯାଇଛେ, 5 ମିନିଟ୍ ଯାଇଛେ କି ନାଇଁ ଯାଇଛେ, ଫେନ୍ ସାଉଣ୍ଡ ହେଲା। ବାକି ମତେ ଝୁମରା ବି ନାଇଁ ଲାଗୁଥାଏ। ତାପରେ ଲାଇଟ୍ ଫାଇଟ୍ ମାରି କରି ଦେଖଲୁ ବୋଇଲେ ଆରେ ହାତୀ ଗୁଟେ, ବାକି ବେଶୀ ଜନା ନାଇଁ ଯା, ମୁଇଁ ଆପଣଙ୍କୁ ଭିଡ଼ିଓ ଦେଖାମି। ଚାବୁଛୁ କେଁ ବେଟା ତୁଇ? ତ ହେନ୍ତା ହେଇଥିଲା, ମାନେ ଓହୋ, ଫାର୍ଷ୍ଟ ଟାଇମ୍ ମାନେ ରହବାର ଏନୁ ବର୍ଷେ ହେଇଗଲାନ, ମୁଇଁ ନା ଦେଖିଥି ଆମର୍ ଘର୍ ପଛଆଡ଼େ ହାତୀ। ଚାବୁଛି ରେ ମୋର୍ ଛୁଆ ପିଚ୍ କରି ବଜାମି। ମଜା ଲାଗୁଛି ତାକେ। ଏତେ ପରିମାଣରେ ମଣିଷ ଚାବୁଛି, ଚାରିଟା ଦାନ୍ତ ଧରିଛି ଯେ ନାଇଁ କହ। ମାନେ ପୁରା ଏତେ ଡର ଲାଗୁଥିଲା ଭୂତ ପ୍ରେତ। ମୁଇଁ ଫେନ୍ କାଁ ବୋଲସି ନାଇଁ ଏଇଟା ଜାନିଛ। ଜାଣା ବି ହଉ, ଡରଉଥିଲେ ଡରଉଥାଉ, ବାକି କେତେ ଡରାବୁ ଡରା, ମୁଇଁ ତ ନାଇଁ ଡରେ। ଆରୁ ଶୁଇମି ବୋଲଛେ, ବାକି ଶୁଇ ତ ନାଇଁ ପାରି, ବାକି ଡର ତ ଲାଗୁଥିଲା, ଡର ଲାଗୁଥିଲା। କାହାକେ ଡରଟା ଦେଇଛେ କେଁ? ନାଇଁ ହୋ, କହ ନା ତମେ ଟିକେ ବୋଲି କହେଲ ସେ, ବାକି ଡରଟା ତ ଟିକେ ଥିଲା ନା। ତୋର ବେଲେ ପଛେ ମତେ ଡର ଲାଗଲା। ପଛେ ଯେନ୍ ଆଉ ଥରେ ଖର ଖର କଲା ତ। ତିନି ଥର ଚାରି ଥର ଖର ଖର କଲା। ହଁ ତ, ଲାଇଟ୍ ମାରଲ ଯେନ୍, ମାନେ ଡରୁଥିଲ ବିଆ, ଲାଇଟ୍ ଟିକେ ମାରି ଦେଖିଲ ନା? ନାଇଁ, ନାଇଁ, ଟିକେ ଡର ଥିଲା, ଦେଖସି କାଣା ବୋଲି, ଡର ନାଇଁ, ଭିତରେ କାଣା ହେବା, ତୋର ଖର ଖର କରବା। ଆରେ ଖର ଖର କରବା ବୋଲେ ବହୁତ ବେଲେ ଯେନ୍ତା କଲେ ଟିକେ ଏକଲା ରହସି, ଡର ନା ଲାଗୁଛି ମତେ, ହଁ, ଡର ଲାଗବା। ଝରକା ଖୁଲା ଥିଲା ବୋଲେ, ଆମେ ଝରକା ଖୁଲା ଥିଲା ବୋଲେ ଆବାଜ ଆଲା କି ନି? ଜାନଲା, ନାଇଁ ହେଲେ ଝରକା ବନ୍ଦ ଥିଲେ ନାଇଁ ଜାନା ପାରି। ତାର ବର୍ଷା ବି ହଉଛେ ନା, ବୋଇଲେ ପାଣି ପଡୁଛେ ବୋଲେ ଆମେ ଭାବଲୁ। ବାକି ମୁଇଁ ଜାନିଛେଁ, ମାନେ ଯେତେବେଲେ ପାଣି ପଡୁଛି, ଟାଙ୍କିର ପାଣି ଅଲଗା ଆବାଜ ଆଏସି, ମାନେ ବର୍ଷା ପାଣି କହୁଁ ତ, ପାଇପରେ ପଡଲାଟା, ଆଉ ସେ କଦିଲ ପତର ଉପରେ ପାଣି ପଡଲା ଅଲଗା ଆବାଜ ଆଏ ନା, ସଁ ସଁ ଘିଟକାର କରୁଥିଲା, ତ ହେନ୍ତା ଡର ଲାଗିଗଲା। ପୁଚକୁ ମାମା, ହେଲୋ ବେଟା, ହେଲୋ, ହେଲୋ ଚିକ୍, ହେଲୋ ଚିକ୍। ଆଉ ସେଇଦିନ ଯେନ୍ ହାତୀ ଆସିଥିଲା ନା, ମାନେ କିଛି ଏନ୍ତା କରିଦେଇଛେ ଦେଖ। ଇଟା ହେଲା ଆମର୍, ମାନେ ଇ ଜାଗାଟା ହେଲା ଆମର୍ ରୁମ୍ର ଝରକା ଅଛି ହେଲା। ତ ଇ ଜାଗାନୁ ସବୁ ଖରାପ କରିଛେ, ତ ମତେ କେନ୍ତା ଡର ନାଇଁ ଲାଗ୍ବା କେଁ କହ ତ? ଇ ବାଟୁ ଆସିକିନା ଡାଇରେକ୍ଟ ସେଇ ବାଟ ଦେଇକରି ପଲାଲା। ନୁହେଁ କି ଏଟା? ଦେଖ ଭିଉଟା। ସେପଟେ ବର୍ଷା ହେବା, ବହୁତ ବର୍ଷାର ଲାଗି ଦେଖ ଓଦା କଣ। ଆରୁ ମୋର୍ ଛୁଆ ମତେ ଆଁପରି ବି ଦେଇଛେ। ମୋର୍ ଗାଲର ସାଇଡ୍ ଆଡ଼େ ଥିବା ଦେଖ, ଆଁଖ୍ ତଲେ ଏତେ ଉତ୍ପାତ ହେଇଗଲାନ ଅଛି। କେଁ ହେଲା ରେ? ବୁଲି କରି ଆଇছি, ତା ଫିର୍ ବି ମନେ ନାଇଁ କେନ୍କି ଯିବା ଯେ କିଆନି। ବେଟା। ବାବା। ବାବା। ଆରାରୁ। ଆରାରୁ। ବାବା। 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 ଖାଇଛି। ଖାଇଛି ଆଦି। ଆଙ୍କୁ ଖାଲି ଆଦି ଜଣା, ଆଉ କିଛି ନାଇଁ। ସନ୍ଧ୍ୟା ହେଲାନ, ଟିକେ ଝିଲମିଲା ଝିଲମିଲା ହୋଇ ଲାଗୁଥିବା। ନାଇଁ ବେଟା? ବାବା। ବାବା। ବାବା।